ଫାଇନାଲି ଲାଇଟ୍ ଜଲଲା। ଖାଲି ତଲକେ ଉତର ରେ ଭାଇ। ଆଉ ଅଜୀବ ଗୁଟେ ସୁକୁନ ଲାଗୁଛେ, ଜାନିଛ କି ନି? ମାନେ ଭ୍ୟୁ, ଏନ୍ତା ସୁନ୍ଦର ଭ୍ୟୁ। ତମେ ଏଟା ଭାବବ ଆଇଫୋନ ର ଏଡିଟିଂ, ଆଇଫୋନ ର କଲର ଏଡିଟିଂ ଦେଇଥିସି, ଲେକିନ ନାଇଁ ସେ ରେ ଭାଇ, ପୁରା ରିଏଲ ହେ, ଦେଖି ପାରବ। ସୋ, ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ସମଲେଇ, most welcome to my new vlog. ତ ଫିଲହାଲ ଆଜି ମୌସମ ବହୁତ ବଢ଼ିଆ ଅଛେ, ମାନେ ଖରା ହଉଛେ, ଲେକିନ ଥଣ୍ଡାର ଫିଲ୍ ହଉଛେ, କାଏଁ ହେଲା କି ରାତି ବର୍ଷା ହେଇଛେ। ଆଉ ଏଛେନ୍ ତ ଶୀତ୍ ମାସ୍ ଟିକେ ଟିକେ ଢୁକି ବସବା କଥା, ଲେକିନ ଗୁଟେ ଫିଲ୍ ନାଇଁ ଦେସି କେଁ, ଲୋକକୁ ଏକଲା କରିଦେସି ଏ ଫିଲ୍ଟା। ତ ଆମେ ଏଟା ଗ୍ରୁପ୍ ସବ୍ ବାହାରେ ବଇଛୁଁ, ପାରବ, ଇଆଡ଼େ ପାନି ଭରି ଯାଉଛେ, ତ ଆମେ ବାହାରେ ବଇଛୁଁ ସବେ ଗ୍ରୁପ୍। ମନୋଜ, ଦେଖ, ମନୋଜର ଗୁଟେ ଜିନିଷ୍ ତୁମକୁ ଦେଖାମି, ହେଲା। ହଁ, ଇଟା କାହାର ଗାଡ଼ି ଏ? ବାପାରଟା। ଆଉ ଇଟା? ହେଟା? ବାପାରଟା। ସବୁ ବାପାରଟା। ଆଉ ମୋରଟା? ହେଟା ଆମର ଗାଡ଼ି ତ ପହଲା କଥା ନାଇଁ ସେ। ହେଟା କାହାର ଗାଡ଼ି ହେଟା? ହେଟା? ଦାଦାଟା। ଚାଚାରଟା? ଦାଦାଟା। ଦାଦାରଟା। ଓହୋ, ଇଟା ଦାଦାରଟା। ହେଟା ତ, ହେଟା ଗୋଟେ। ଇ ତାର କାଁ କାମରେ ବିଜି ଅଛି, କିଏ ଜାନେ। ଇନୁ ଗୋଟେ ମୁଇଁ ନୂଆ ଜିନିଷଟେ ଲେଖିଛେଁ। ଦୟାକରି ଏଠାରେ ହଗନ୍ତୁ ନାହିଁ। ଇନୁ ଗାଈ ମାନେ ହଗି ଦଉଛନ୍ ତ ସେଥି। ଏ ଦେଖ, ଗାଈ ମାନେ ହଗି ଦଉଛନ୍, ସେଥିର୍ ଲାଗି ଲେଖି ଦେଇଛେଁ। ଗାଈ ମାନେ ସାୟଦ ପଢ଼ି ପୁଢ଼ା ପାରବେ କି ନାଇଁ ପାରବେ। ବାହାରେ ପୁରା ମସ୍ତ ଥଣ୍ଡା ହାୱା ଦଉଛେ, ଗଜବ ଲାଗୁଛେ, ପୁରା ଗଜବ ଲାଗୁଛେ। କ, ରାନୀ କ। ନାନୀ, ରାନୀ କ କହିଲେ ରାନୀ କ। କ, ରାନୀ କ। କହିଦେ। ବୁ। ବୁ ପିଇବୁ। ଓହୋ, ପାନି ଦେଖଲା, ବୁ କହେଲା। କ ତ, ରାନୀ। ମନୋଜ। ବାପା କହୁଛି। ଆଁ? ରାନୀ, ବାପା କହ। ବାସ୍। ଶୀତ୍ ମାସ୍ ଗୁଟେ ଏନ୍ତା ମାସ୍ ଆଏ, ଯେନ୍ଟା କି ପୁରା ଯେତେବେଲେ ଢୁକସି ହେଲା, ମାନେ ଯେତେବେଲେ ଶୀତ୍ ମାସଟା ଏଣ୍ଟ୍ରି କରୁଥିସି, ହାଲକା ହାଲକା ଯେନ୍ ଶୀତ୍ ଲାଗ୍ସି କିନି, ମାନେ ସେ ଫିଲ୍ଟା ତମକୁ ଗୁଟେ ଅଲଗା ଦୁନିଆରେ ପହୁଞ୍ଚେଇ ଦେବା, ଜାନିଛ କି? ଆଉ ଇ ଜିନିଷଟା କାହାର କାହାର ସାଙ୍ଗେ ହେସି, କମେଣ୍ଟ ବତାବ, ହେଲା। ମାନେ ମୁଇଁ ତ ପୁରା ମୋର୍ ୟାଦଦାସ୍ତ ପଲେଇ ଯାଏସି ବାକି ଟାଇମ୍ ରେ, ମତେ ଗୁଟେ ଅଜୀବ ଏକଲା ଫିଲ୍ କରସି, ଆଉ ମୋର୍ ପୁରୁନା ପୁରୁନା ମାନେ ଦିନ୍ ମାନେ ୟାଦ୍ ଆସି ଯାଏସି, ପୁରା ଏକଲା ଏକଲା ମୁଇଁ ବବୁ ସାଙ୍ଗେ ବୁଲୁଥିସି ଯେନ୍, ସବୁ ୟାଦ୍ ଆସି ଯାଏସି। ବଢ଼ିଆ ଲାଗ୍ସି, ଜାନିଛ କି ନି? ବାଇକ୍ ମାନକୁ ଯେନ୍ ବୁଲୁଥିନୁ, ଅଜୀବ ଗୁଟେ ଲାଗ୍ସି ହୋ, ବିଶ୍ୱାସ କର। ଶୀତ୍ ମାସ୍ ଗୁଟେ ଖାସ୍ ଦିନ୍ ଆଏ, ଲେକିନ୍ ଖାସ୍ ଋତୁ ଆଏ ଗୁଟେ, ଜାନିଛ କି ନି? ତ ଦେଖ, ଇଟା ମୁଇଁ ଆମର୍ ମହାନଦୀକେ ପଲେଇ ଆଇଲି। ଆଉ ଯେନ୍ ଗେଟ୍ ଖୁଲିଛେ, ହେଥିର୍ ଲାଗି ଏତେ ଦୂର୍ ପାଏନ୍ ଅଛେ, ନାଇଁ ତ ଏତେ ଦୂର୍ ପାଏନ୍ ନାଇଁ ଥିସି। ଆଉ ମୁଇଁ ଇନ୍କେ ଇଥିର୍ ଲାଗି ଆଏସି, ଇନୁ 5G net ଚଲସି, ଜାନିଛ କି ନି? ମୁଇଁ ଭିଡ଼ିଓ ଯଦି ୟୁଟ୍ୟୁବ୍ ଭିଡ଼ିଓ ଅପଲୋଡ୍ କରବାର୍ ଥିଲେ ଇନ୍କେ ଆଏସି। ଇନୁ ନାଇଁ କେଁ ପୁରା ଫୁଲ୍ ସ୍ପିଡ୍ ନେଟ୍ ଚାଲସି, ଜାନିଛ? ମୋର୍ ଆଇଫୋନ୍ର ଭିଡ଼ିଓଟା ବହୁତ କ୍ୱାଲିଟି ଥିସି, 4K video ଥିସି, ସେଥିର୍ ଲାଗି ଅପଲୋଡ୍ କରି ନାଇଁ ହେସି ଆମର୍ ଘର୍ ଆଡ଼େ। ହେନୁ କାଣା ବହୁତ ଟାଇମ୍ ଲାଗିଯାଏସି, ଅଧା ଘଣ୍ଟା, କେତେବେଲେ ତ ଘଣ୍ଟେ ପାର୍ ହେଇଯାଏସି, ହୁଏ ନାଇଁ। ସମଲେଇ ମନ୍ଦିର୍ ଆଡ଼େ ଗଲେ ବି ଆଜକାଲି ହେବାର୍ ନାଇଁ, ତ ଇନ୍କେ ଆଇଲେ ବହୁତ ସ୍ପିଡ୍ ହେସି ଭାଇ। 3 ମିନିଟ୍ କି 4 ମିନିଟ୍ ଲାଗ୍ସି ପୁରା ଭିଡ଼ିଓ ଅପଲୋଡ୍ ହେବାର୍ ଲାଗି, ଜାନିଛ କି ନି? ଗଜବ। ଏନୁ ଭଲ୍ ବି ଲାଗ୍ସି, ହାବା ଦଉଥିସି ଏନ୍ତା, ହେଥିର୍ ଲାଗି ଇନ୍କେ ଆଏସୁଁ। ଆମେ ଆସିଥିଲି ବଡ଼ ବଜାର, ଆଉ ଗୁଟେ ଆମର୍ ଗାଇସିଲେଟ୍ ନୁ ଦାଦାଟେ ଆଇଥିଲେ, ଏ ଯେନ୍ଟା କି ମୋର୍ ସବସ୍କ୍ରାଇବର କହୁଛନ୍ କହ ତ, ଆଉ ତାଙ୍କର ମୋବାଇଲ୍ ଚେକ୍ କରବ ବୋଲେ କି ନି, ମାନେ ମୋର୍ ୟୁଟ୍ୟୁବ୍ର ହରେକ୍ ଭିଡ଼ିଓ ଦେଖୁଛନ୍, ହେଲା, ଚାଲ ଦେଖଉଛେଁ। ଏ ଦେଖ, ମାନେ ସବୁ ଭିଡ଼ିଓ ପୁରା ପୁରା ପୁରି ଦେଖୁଛନ୍, ମାନେ ଲାଲ୍ ଗାର୍ ପେକ୍ ଅଛେ, ନାଇଁ କେଁ? ଇଟା କହେସନ୍ ସିନା ସବସ୍କ୍ରାଇବର ମା, ହଁ, ବିଶ୍ୱାସ କର। ହଁ, ତମର୍ ନାଁ କାଣା ହୋ? ଯୁଗଲ ସାହୁ। ହାଁ? ଯୁଗଲ ସାହୁ। ଯୁଗଲ ସାହୁ କାଁ? ଆମର୍ ଜାତିର୍? ହଁ ହୋ, ତମେ ବି ତେଲି କେଁ? ଯା ହଉ ହୋ। ଇଟା ମୁଇଁ ଆସିଗଲି ବିପିନ ଘରକେ, ଗାଧି ଗୁଧା ସାଇନୁ ନ ହେଲା, ବିପିନ ମୁଇଁ ଦୁଇ ପଟ ଗାଧି ଯାଇଥିନୁ, ଝାଲ୍ ଦେଖି ପାରବ। ଖରା ହଉଛେ ନା ବାହାରେ ଦେଖୁଛ ତ। ବୁଝିଲି, ବିପିନ ନୂଆ ମୋବାଇଲଟେ ଘିନିଛେ କହ ତ, ଓପୋ କାଣା କି 28,000ର। ଏଛେନ୍ ବହୁତ ସାରା ଗିଫ୍ଟ ତାହାକେ ମିଲିଛେ, ଯେନ୍ଟା କି ପପୁଲାର ମୋବାଇଲ ଘିନିଛେ। ଇୟରବଡ୍ସ ମିଲିଛେ, ବ୍ୟାଗ୍ ଗୁଟେ ମିଲିଛେ, ସ୍କୁଲ ଯିବାର୍ ଲାଗି। ବିପିନ କା ଭାଞ୍ଜା, ଉତ୍ପାତିଆ ଭାଞ୍ଜା। ତ ଏଇଟା ଆମର ବିପିନ। ठीक है, मैं भाड़ा भुड़ी सब कहाँ का जाएगा कि बलांगीर और ତ ଏଇଟା ଦେଖ, ନୂଆ ମୋବାଇଲ କାଲି ଆନିଛେ ରାତିକା। ଠିକ୍ ଠାକ୍ ଅଛେ। ଇଟାର ବ୍ଲଗଟା ତମେ ତାର ଚ୍ୟାନେଲରେ ପାଇଯିବ, ନାଇଁ କେଁ? ବିପିନ ବ୍ଲଗ୍ସ ଚ୍ୟାନେଲରେ ଆପଣମାନେ ମିଳିଯିବା ଭିଡିଓଟା। ଆଉ ଏଛେନ୍ ଆମେ ଯାଉଛୁଁ, ଆମର୍ ଘର ଆଡ଼େ ଯାଉଛୁଁ ଫିଲହାଲ। କାଣା କର୍ମୁ ଯେ କିଏ ଜାନେ, ବାକି ଯାଉଛୁଁ, ନାଇଁ କେଁ? ଇଆଡ଼େ ଦେଖ, ଆମର ଦଶହରା ଲାଗି ଲାଇଟ୍ ମାନେ ଲଗେଇ ଦେଲେନ ଯେ ଆଜି ନାଇଁ ଜଲନ୍ ବୋ। ବାଃ, ଦୁଇ ପଟ ବ୍ଲଗିଂ, ନାଇଁ କେଁ? ତ ଏଇଟା ଫିଲହାଲ ଆମେ ଚାଟ୍ ଖାଇ ଯାଉଛୁଁ, ନାସ୍ତା ଟିକେ କରିଦଉଁ, ତାରପରେ ଘର୍ ଯିମା। ଆଉ ଏଇଟା ମୁଇଁ ଆଉ ବିପିନ, ମାନେ ବହୁତ ଦିନ ବାଦ ନା ବୋ, ମାନେ ବୁଲୁଛୁ। କମ ସେ କମ ଇ କାମରେ ତାର ନା ବିଜି। ବହୁତ ବିଜି ଟିକେ, ଏଛେନ୍ କାଁ କରବ, କାମ କରବାର୍ ପଡ଼ବା ନା। ହେତିର୍ ଆଉ ମୁଇଁ ମୋର୍ କାମ ଭାଇ, ନାଇଁ କେଁ? ମୋର୍ ଅଲଗା, ଇତାର ଅଲଗା। ହୋ, ହେଥିର୍ ଲାଗି ଖଟୁଛେ ନା, ତ ଡ୍ରିମ୍ ନାଇଁ ଥିତା ବେଲେ ନାଇଁ ଖଟତି। ସପନା, ସପନା କର। ଶୁଇଥିଲୁ କେଁ? ପୁରା କରିଦେମି, ପୁରା 100%। ବାଃ, ଯାହା ହଉ, କର ତ କର ଭାଇ, ନାଇଁ କେଁ? ଚାଟ୍। ଆମେ ଆସିଗନୁ ଘରକେ, ଆଉ କାହାନୀ ଫିନାନି ଶୁନା ହଉଛେ, ଏଇ ଦେଖ। ରାନୀ। ସେ କିନ୍ଦ୍ରୁ କି ଯାହା କରୁ। ଏ ବାପରେ, ପେଲବାନ ବନିଗଲାନ ବୋ। ଦେଖ, ଇ କିନି ଖାଇଲା ବେଲେ ତକିଆରେ ଏନ୍ତା ମୁଡ ରଖିକରି ଖାଏସି, ବୋଲେ ତକିଆ ଆନୁଛେ ଦେଖ। ସୁଜି ଖାଇବା ସେଥିର୍ ଲାଗି। ବାସ୍। ଫୁଲ୍ ଚାଲାକ୍ ହେଇଗଲାନ ବୋ। ଆଉ ଟିକେ ତଲକେ ହେଇଯା, ଏଥିରେ ଥୁଡ଼ି ଖାଇ ପାରବୁ। ମାମା ଖାଇବୁ। ମାମା। ହ୍ୟାଲୋ। ତ ଏଇଟା ଆମେ ବୁଲି ଯିବା ଲାଗି ଫିଲହାଲ ବାହାରିଛୁଁ। ଆଉ ଇଆଡ଼େ ନାଇଁ କେଁ, ମାନେ ବାଦଲିଆ ପାଗ କରି ବସଲାନ। ମୌସମକେ ଦେଖିକିରି ଜାନିଯିବ। ବାଦଲିଆ ପାଗ କରି ବସଲାନ, ଅନ୍ଧାର କରୁଛେ, ଫେର୍ ବୁଲି ଯିବାର କ୍ୟାନସଲ୍ ନାଇଁ ହେଇଯାଉ ନ, ନାଇଁ କେଁ? ତ ଏଇଟା ଆମେ ଆସିଗନୁ ଟ୍ରାଫିକ୍ ପାର୍କକେ ବୁଲବାର୍ ଲାଗି। ଏନ ଘରଟେ ଦେଖ ହେଲା। ଲୁହାର, ପୁରା ଲୁହାର ଘର ଏ। ଆମର ରାନୀ କେନ୍ ଆଡ଼େ ଯାଇଛେ କିଏ ଜାନେ। ଇନୁ ଅଛି। ସିନ୍ ଦେଖ, ସନସେଟ୍ ସିନ୍। ସଲିଡ୍ ଅଛେ ପୁରା। ନାଇଁ ଚଢ଼ବ, ଇନକେ କାହିଁ ଚଢ଼ଉଛ? ଦେଖ ତ, ଏଇଟା ଏନକେ ଚଢ଼ମି କହୁଛେ ନୁ। ଗାଏଲ ଦେବେ ଏନକେ ଚଢ଼ଲେ। ଆଉଟା। ଚାଲ, ମାରିବାକୁ ଡର ଲାଗଲା ମତେ। ଖାତରା ସିନ୍ ଆଉଛେ ପୁରା ହେନ ଦେଖ। ପୁରା ଗଜବ ସିନ୍ ଆଉଛେ ବୋ। ଇଟା ଆମର ବେଲବନ୍ଧାରେ ଅଛେ ବୋ ତ, ଇ ପାର୍କଟା। ଇ ପାର୍କ ଗୁଟେ ଏନ୍ତା ଅଛେ, ଯେନ୍ଟା କି ସଫା ସୁତର ଟିକେ ଆମର ଏରିଆ ଭିତରେ ଟିକେ ସଫା ସୁତର ଅଛେ ହୋ। ବାକି ସବୁ ପାର୍କ କେଚରା ଭାଙ୍ଗି ରୁଚି ଦେଲେନ। ଟ୍ରାଫିକ୍ ପାର୍କ, ମାନେ ଟ୍ରାଫିକ୍‌ର ହରେକ ଜିନିଷ ସବୁ ଅଛେ, ଜାନଲ? ଯେନ୍ତା ପାର୍କ ସଫା ସୁତର ଅଛେ, ତାରପରେ ହେଟା ବି ଚାଲୁଛେ। ଏ ଦେଖ। ଆଉ ବାହାରକେ ବାହାରବ ବେଲେ ଆଜି ରବିବାର ବଜାର ବେଲେ ମାର୍କେଟ ବସିଛେ ବାହାରେ। ତ ଭିଉ ଦେଖ ଆମର ମହାନଦୀର, ବହୁତ ସୁନ୍ଦର ଭିଉ ପୁରା। ଓ, ସଲିଡ୍ ଦିଶୁଛେ ବୋ ପୁରା। ଖାତରା ଦିଶୁଛେ ପୁରା ସଲିଡ୍। ଦ ସନସେଟ୍ ନାଇଁ କେଁ? ଓ, ଏଛେନ୍ ଆସିଗନୁ ସମଲେଇ ମନ୍ଦିର ପାର୍କ। କାଏଁ କି ରାନୀଟା ଗୁଟେ ଜାଗା କେତେବେଲେ ନାଇଁ ରହେସି, ଖାଲି ବାହାରକି ଯାଉଥିଲା। ଯେତେବେଲେ ଇଆଡ଼େ ଆସିଗନୁ, ଇଆଡ଼େ ବି ଟିକେ ହାଲକା ହାଲକା ଭିଡ଼ ଭାଡ଼ ଅଛନ୍ କହ ତ। ଆହା ଦେଖ, ଆମର ରାନୀ ମା ହିଆଡ଼େ ଖେଲୁଛେ। ଇଆଡ଼େ ଦେଖ, ରିଲ୍ସ ଟିକେ କେନ୍ତା ଚାଲୁଛେ ଦେଖ। ଏ ଦେଖ, ରିଲ୍ସ କେନ୍ତା ହଉଛେ। ଇମାନେ ଯେନ୍ତା ରିଲ୍ସ ବନଉଥିଲେ ଇନୁ, ଯେନ୍ତା ରିଲ୍ସ ବନଉଥିଲେ, ଗୁଟେ ଟାଇମ୍ ଥିଲା, ଇ ଜାଗା ଏନ୍ତା ନାଇଁ ଥାଇ, ବାକି ଇ ଜାଗା ଥିତା ହେଲେ ହେ ଟାଇମ୍ ପୁରା କେଚରା ହେଇଥିତା। ଗୁଟେ ଟାଇମ୍ ଥିଲା ଟିକଟକ୍ ଏନ୍ତା, ମାନେ ତମେ 1 ବଜେ ଆସ, 1:30 ବଜେ ଆସ, ଯେତେ ଖରା ହଉଥାଉ, ଯେତେ ବର୍ଷା ହଉଥାଉ, ତମେ ସିଓର ପାଇବ I love ବ୍ରିଜରେ କିଏ ନା କିଏ ଟିକଟକ୍ ବନଉଥିବାର ଭିଡିଓ। ଏଇଠି ଦେଖ। ହେନ୍ତା ଜାନିଛ କି ନି? ହେ ଟାଇମ୍ ଅକୱାର୍ଡ ଫିଲ୍ ନାଇଁ ହଉଥାଇ, ମାନେ ଯେତେ ଭିଡ଼ ଥାଉ, ମାନେ ବନେଇ ଦଉଁ ଭିଡିଓ। ହେନ୍ ଏନ୍ତା ଲାଗଲେ ତ କି ଗୁଟେ ଦେଖିଦେଲେ ଯେ ଲାଗି ଜାନିଛ କି ନି? ହଁ। ଭିଉ ଦେଖ, ଏଛେନ୍ ବାଦଲ ଅରେଞ୍ଜ କରିଦେଲା ପୁରା। ଇ ଜିନିଷଟା ଆଇଫୋନରେ ଆଉ କ୍ଲିୟରିଟି ଯେନ୍ ଦେଖାସି କି ନି, ପୁରା ଗଜବ ଲାଗ୍ସି ତ। ପୁରା ସଲିଡ୍ ଅରେଞ୍ଜ କରିଦେଇଛି। ତ ଫାଇନାଲି ଲାଇଟ୍ ଜଲଲା। ଖାଲି ତଲକେ ଉତର ରେ ଭାଇ। ଆଉ ଅଜୀବ ଗୁଟେ ସୁକୁନ ଲାଗୁଛେ, ଜାନିଛ କି ନି? ମାନେ ଭିଉ ଏନ୍ତା ସୁନ୍ଦର ଭିଉ, ପ୍ରକୃତିର ମାନେ ଯେନ୍ଟା କହେସନ୍ ନେଚରର ଅରିଜିନାଲ ଭିଉ, ଯେନ୍ଟା କି ଆମେ ଆର୍ଟିଫିସିଆଲ ୟା ଫେର୍ ଗ୍ରୀନ୍ ସ୍କ୍ରିନରେ ଦେଖି ନାଇଁ ପାରୁଁ, ହେ ଜିନିଷଟା ଦେଖ। ତମେ ଏଟା ଭାବବ ଆଇଫୋନର ଏଡିଟିଂ, ଆଇଫୋନର କଲର ଏଡିଟିଂ ଦେଇଥିସି, ଲେକିନ୍ ନାଇଁ ସେ ରେ ଭାଇ, ପୁରା ରିଏଲ ହେ, ଦେଖି ପାରବ, ପୁରା ରିଏଲ। ଏତେ ଅରେଞ୍ଜ, ଏତେ ସୁନ୍ଦର ଦିଶୁଛି ଭ୍ୟୁ। ଆମେ ଆସିଗନୁ ଘରକେ ଫିଲହାଲ। ଆଉ ଘିଡ଼ଘିଡ଼ ଚଡ଼ଚଡ଼ ହେଲେ ରାନୀର ସିଗ୍ନାଲ କାଣା ଥିସି, ଏଟା ତମକୁ ଏଛେନ୍ ଦେଖଉଛେଁ, ହେଲା। ଘିଡ଼ଘିଡ଼ ଚଡ଼ଚଡ଼ କେନ୍ତା ହେଲି? କରିଦେ ଟିକେ। ଉତରିମି କହୁଛି ବାର ବାର, ଠିକ ଟାଇମରେ ନା, ହେଟା ଦେଖିଦେଲା। ଏନ୍ତା କରସି, ଏନ୍ତା କରସି। ଗଜବ ଗୁଟେ ସିଗ୍ନାଲ ଦେସି ନାଇଁ କେଁ ବାକି। ତ ଆଜ୍ଞା, ଗୁଡ୍ ବାଲା ମର୍ଣ୍ଣିଂ। ଆଉ ଇଟା ତାର ନେକ୍ସଟ ଡେ। ଆଉ ମୁଇଁ ହ୍ୟାଣ୍ଡସମ୍ ଡେ ପୁରା ସ୍ମାର୍ଟ ଦିଶୁଛି। ନିଜର ତାରିଫ ନିଜେ କରସି ହେଲା। କାଏଁ କି ସକାଲୁ ବହୁତ ଜୋର ବର୍ଷା, ମାନେ ବହୁତ ଜୋର ଖରା ହଉଥିଲା, ମୁଇଁ ବଡ଼ ବଜାରେ ଥିଲି ଫିଲହାଲ, ଏଛେନ୍ ଭିଜତେ ଲାଗିଛେଁ। ଆଉ ହେ ସାଇଡ୍ ବର୍ଷା ନାଇଁ ହଉଥାଇ, ଲେକିନ୍ ଆମର ଇ ସାଇଡ୍ ବହୁତ ଜୋର ବର୍ଷା ହଉଥିଲା, ଏଛେନ୍ ଫିଲହାଲ ଛାଡ଼ିଛେ, ଦେଖିପାରବ। ପୁରା ଥଣ୍ଡା ଲାଗୁଛେ, ପୁରା ଗଜବ ଫିଲ୍ ହଉଛେ, ଭିଜତେ ଲାଗିଲି ନା। साड़ी संग एन होने आया ना। बारिश, अभी बादल पूरा साफ हो गया, देखो। पूरा କଲା ଅନ୍ଧାରା ଥିଲା। ବହୁତ ଜୋର ବର୍ଷା ହେଲା, ଇଟା ଦେଖିପାର, ପେକ୍ ପେକ୍ ହେଇଛେ ସବୁ ଜିନିଷ୍। ବାକି ଏଛେନ୍ ଫେର୍ ଖରା ହେଇଯିବା ହେଲା, ଯେନ୍ତା ମୌସମ ଜନା ପଡ଼ଲା ନ। ହଁ, ଆଉ ମୁଇଁ ଇଟା କହବାର୍ କେ ଚାହୁଁଥିଲି କି ଆଜ୍ଞା, ଏ ଭିଡ଼ିଓ ଏତେ ଥିଲା ବୋଲ ତ। ଭିଡ଼ିଓ ଯଦି ଭଲ୍ ଲାଗିଥିବ ତ like, comment, share and subscribe କରବାର୍ କେ ନାଇଁ ଭୁଲବ। ଫେର୍ ଥରେ ଭେଟ୍ ହେମା ନେକ୍ସଟ ବ୍ଲଗରେ, तब तक के लिए ଜୟ ମା ସମଲେଇ।